ଆଗୋ ସିନ୍ଦୁର କଜଲ ଡିସ୍କୋ ଫିତା, ଆରେ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ରାନୁ ଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମ ମା ପର ପାଞ୍ଚରା। ଇଟା ରା ପିଲା ବଲବୁ ଗୋ ନନା, ଇ ନନା ବସି ମାମୁ, ଆର୍ ସାଙ୍ଗେ ଧରିକିରି ଯିବୁ। ଆ ଦେଖିଆ। କାଣା ଦେଖାବୁ ବୋଲସି? ତୋର ବୁଆ ଥୁତନା ଦେଖାମି। ଆ ଦେଖ ତ, ତୁଇ ବି ପକେଇଦେଲୁ। ହେ ଦେ, ଇଆଡ଼େ ଦେଖ, ତୋର ବୁଆ ଥୁତନାକେ ଡୁଙ୍ଗୁଥିସି, ଏ ଦେଖ ଲାଗି। ଏ ଦେଖ। ଏ ଦେ, ଦେ। ଦେଖିଲୁ, ଦେଖିଲୁ? ଦେଖିଲି, ଦେଖିଲି। କାଣା ଦେଖିଲୁ? ବା। ବୁ। କାଣା? ବା। ବୁ। ବାବୁ ଦେଖିଲୁ? ହଏ, ହରସାନନ୍ଦ କୁମର ତ ବଲା ବନେ କଲା। ଆର୍ କେନ୍ତା ସେ ଦାନ୍ତ ମୁର୍ଚା ବି ଦେଇଛେ। ଆର୍ ଡୁକ୍, ଡୁକ୍, ଡୁକ୍ ଦେଖୁଛେ। ହେ ପିଲା କେନକେ ନିଘା କରୁଛେ ଜାନିଛୁ? କେନକେ? ତୋର କାହେକେ ନିଘା ନାଇଁ ରେ ମା? କାଣା କହେସି? ହେ ତୋର କୁଚକେ। ଇ କୁଚରେ କାଣା ଅଛି ଯେ? ହେ ଯେ ସେଫ୍ଟି ପିନ୍ ଲଗେଇ ହେଇଛୁ। ତୋର ବୁଆ ଥୁତନା ପିନ୍, ଆଜି କାଲି ଯେନ୍ ଶାଢ଼ୀ ମିଲୁଛେ ବିନା ସେଫ୍ଟି ପିନ୍‌ରେ ପିନ୍ଧି ହଉଛେ। ଏ ତୁଇ ହେନ୍ତାଟା କାଁ ହେଲା ଘିନୁଛୁ? ନଥ ଲଗେନ ଖସରି ଯାଉଛେ। ହେ, ମନ ମୁଇଁ ଏବେ ଜାନିଛେଁ। ତୋର ଶାଢ଼ୀ? ପକା ବସ୍ତା ସିଲେଇକି ଆନିଛେଁ। ହଟା ଦେବୁ ଛୁଆ କରମି। ହଇ କି ବାପ ଧନ କଳା କଣ ନାଇଁ? ହଇ କି ଯେତେ ସଜନୀ। ନା ଗୋ, ତୁମେ ମତେ ଡାକି ଦେଲ? ହଁ ସଜନୀ, ମୁଇଁ ଡାକୁଥିଲି ଗୋ। ଏତେ ରାତିରେ? ହଁ ସଜନୀ, ଏତେ ରାତିରେ ଡାକୁଥିଲି। ବିପଦଟେ ପଡ଼ସି, କାମ ପଡ଼ସି, ସେତେବେଲେ ଏକା ଡାକସନ୍। ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ଖୁଲା ଖୁଲି କରିବ ଆମେ। ଏ ବାପ। ଏ ତାର ମୁହାଁ। ଇ ସାମାନ ପତର ଖୁଲବାନି। ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକିରି କହ ବଇନି। ମୁଇଁ ଯେ ମତେ କିଏ କିଏ ଖୁଲେଇ ନି କରବାର୍। ଓଏ, ଗୋଠେଇକିରି ପଲାବାର ବିଚାର କରିଛୁ। ଉଠ କେ ରେ ହୋ। ଜୟ ମାମୁ ଗୋ। ଆଗୋ ମାମୁ, ହେ କାଏଁ ହେଲା ଯେ କଳା କାହ୍ନୁ? ଏ କାଏଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି। ଇ ବାଘ ଧରା ଲାଗି କାଠନେ ଟୁଣ କଲ କଲ ବି ହେଇ ନାଇଁ ପାରୁ। କାଁ ହେଲା ଯେ ତୁଇ ଡାକିଛୁ? ହେଟା ଉଠାବୁ ବୋଲି। କାହାକେ? ଉଠାବୁ ବୋଲି ହେ ନା। ହଏ ରେ, ଘର ଲୁକେ ଡୋଁଟ ଦେଖି ଯାଇଛନ୍, ବତୁଏ ବିଚରାକୁ ଦେଖଲା ଲାଂ ଲାଂ ହେଇ ପଡ଼ିଛି। ବିଚରା ତାର ମୁଡ଼କେ ଗାଜି ଦେଇଛେ, ଆର୍ ମୁଡ଼କେ ଟେକି। ମାମୁ ଗୋ, ଏ ଆଖି ଦୁଇଟାକେ ରେଥି ରେଥି, ଇ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ଏ ବା କାଁ ହେଲା, କାଁ ହେଲା, ବସି ଜାନିଛୁ। ମାମୁ ଗୋ, ଏ। ଓହୋ, ଲୁକର ଝୁମରା ଦେଖିକିରି ତାକେ ବି ଝୁମରା ଲାଗୁଛେ। ହେ କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ଏ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଏ ଶୁଇଛନେ, ଉଠିଛନେ, ବସିଛନେ, କାନ୍ଦିଛନେ, ହସ। ଆର୍ ଚେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? କରୁଛେ, ମତେ ବାବୁ ବୋଲି ଯାଉଛେ। ତୁଇ କାରେ କଲିଆ ଢୁସା? ମତେ ପିଲା ବୋଲବୁ। ତୋତେ ପିଲା ବୋଲମି? ହଁ। ଇ ପିଲା ଅଲଗା ରେ ବାବୁ ଅଲଗା? କେନ୍ତା? ପିଲାମାନଙ୍କର ମେଛା ଥିସି। ହଁ, ମେଛା ଥିସି। ଆଗ ମେଛା। ଅଛେ ତ। ଆର୍ ବାବୁମାନଙ୍କର ମେଛା ନାଇଁ ହେବାର ତାହେଲେ। କେନ୍ଟା ବାବୁ? ଆଗ, ଇଟା ଗୁଟେ ବାବୁ, ହେ ଗୁଟେ ବାବୁ। ଇ ଯେନ୍ ମୁହଁ ଖାପିକିରି ଅଛନ୍। ଆର୍ ବି ଦୁଇଟା ତିନିଟା ବାବୁ ସେଆଡ଼େ ବଇଛନ୍। କାଲ ମୁହାଁ। ମୁଇଁ ମେଛାକେ ଦେଖୁଛେଁ, ମୁଇଁ ସାଇଜକେ ଦେଖୁଛେଁ। ପିଲା ଟିକେ ଖାନା ପିନା ଘରର ପିଲା କି ନାଇଁ, ହେଥିଲାଗି ଟିକେ ଡେଇଁ ହେଇଯାଇଛେ। ବଡ଼ ପଞ୍ଜରିଆଟା ବରବର। ଯେ ମାମୁଁ ଗୋ, ହେନ୍ତା ନାଇଁ, କାଥି ଲାଗି କହୁଛି ଜାନିଛୁ? ଆଗ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଏ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ହେ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଗୋ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି, ରଙ୍ଗା ଅବତାର ଜୟ ପାଇଁ କି ଗୋପାଳୁଣି ତୁଳେ ମୁହିଁ। କରିବ ହିଁ ରାସ ଆଜି ଯେ ଅବଶ୍ୟ ଦୂତିକା ଗୋ ଦୂତିକା। ମୋର ତ ଗୋପୀମାନେ ହେଲେ ନାହିଁ ଗୋ ଦୂତିକା। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟଇ ରାଜ ଦୁହିତା, ତାଙ୍କ ପାଶ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। କେବସ୍ତ ନହିଲେ ଯଦି କର ତୁଳ ଦୂତିକା ଗୋ ଦୂତିକା। ଯାଇ ଆଣି ଦେ ରମା ମାଇ ଗୋ ଦୂତିକା। ମୋର ଧନ ପରେ, ମୋର ସୁନା ପରେ। ମୁଇଁ ଯେ କାଁ କଥା କହେବାରେ ବୋଲୁଛେଁ, ଆର୍ ତାର୍ ଥୁତନାକେ ଡୁଙ୍ଗୁଛେଁ ମା, ଇ ମାମୁଁ, ମାମୁଁ, ମାମୁଁ। ମତେ ମା ବୋଲି ଯାଉଛେ। ମୁଡ଼ ଗାଡ଼ି ଦେଲେ ମା ମିତା ଦେଇଛୁ। ଆଗୋ ମାମୁଁ। ଓ। ଇଥି ଲାଗି ଡାକି ଦେଇଛ? ହଁ ସଜନୀ। ହଁ, ଅସୁବିଧା ହେଲା ବୋଲଛେ, ମୋର୍ ମୁଣ୍ଡଟା ଘାଟି ଗୁଲି ହେଇଯାଉଛେ। ଯେତେବେଲେ ମୁଇଁ ଯମୁନା କୂଳରେ ସେ ମୋର୍ ରାଧା ମାଇକେ ଦେଖି ଦେଇଛେ, ସେ ବେଲୁ ମୋର୍ ମୁଣ୍ଡଟା ଠିକ୍ ନାଇଁ ଲାଗବା। ମତେ କେନ୍ତା କେନ୍ତା ଲାଗୁଛେ ସଜନୀ। କେନ୍ତା ଲାଗୁଛେ? ଯାହାକେ ଦେଖିଲେ ରାଧା। ହେସି, ହେସି। ବା ତୋର ଭୁଲ ନାଇଁ ହୁଏ କେଁ ବୋ? ହେସି ଗୋ, ବାଇ ମିଷ୍ଟେକ୍। ହେସି, ବାଇ ମିଷ୍ଟେକ୍ ଟିକେ ହେସି। ଯେ ଆଗୋ ବାବୁ, ଯଦି ମତେ ହେ ରାଧାକେ ଆନଦେବା ଲାଗି ଡାକି ଦେଇଛ। ହଁ ସଜନୀ। ତମକୁ କେନ୍ତା କେନ୍ତା ଲାଗୁଛେ କି ରେ ଗୋ? କାଣା ଲାଗବା ଗୋ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନିଜେ। ଦେଖ ତ, ତାର ଲାଗି ମରି ଯିମି, ହଜି ଯିମି, କାଣା କରମି ବୋଲୁଛେ। ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ, ଏନ୍ତା କଥାବାର୍ତ୍ତା କେନ୍ତା କରି ତୁମର ଟୁଣେ ଆଇ ପଡୁଛେ? କାଁ କରମି ସଜନୀ, ଯେତେବେଲେ ଦେଖିଲି ତ ସେତେବେଲେ ମତେ ହେ ରାଧା ଚେହେରା ମୋର୍ ଆଖିରେ ଝୁଲି ଯାଉଛେ। ରେ ମା, ଭଲ ଭଲ କଥା, ଅଇନ ଅଇନ କଥା, ସୁନ୍ଦର ସୁନ୍ଦର କଥା କହତା ଯେ ନାଇଁ ରେ, ହେ ଡୋଣ୍ଡର ପିଲାଟେ ଆଇଥିଲା ଯେ ଭଲ ଭଲ କଥା, ଅଇନ ଅଇନ କଥା କହୁଛେ ବୋଲତେ ଆମର ଗାଁ ମାଥି କଥା ପକାତେ। ନି ମୋର୍ ମାଇକେ ଆନଦେବୁ ଯା। ହାରେ ଦିଲ, ହାରେ ଦିଲ, ହାରେ ଦିଲ ଦଣ୍ଡ ନୃତ୍ୟ ଆଇଥିଲା ବୋଲେ। ହୟ, ହାୟ ରେ ଦିଲ ମିକ୍ସଚର ଦଣ୍ଡ ବୋଲବୁ କି ହାୟ ରେ ଦିଲ ଦଣ୍ଡ? ନି ତ ଜାନୁ, ମୋର ମଲେ ହିଁ କହେସି। ଯେ ମାମୁ, ଯଦି ତୁମର ମାଇଣ୍ଡ କେ ଯିମି, ତୁମେ କୃଷ୍ଣଚନ୍ଦ୍ର ଭଗବାନ ତ, ତୁମେ ସେ ସୃଷ୍ଟିକର୍ତ୍ତା, ହଁ ସଜନୀ। ଜଗତ କର୍ତ୍ତା। କିଛି ଡାଉଟ ଅଛି? ତମକୁ କଥାଟେ ପଚରାମି ବୋଲୁଛେ। ମତେ କାଣା ପଚରାବ ଗୋ? ନା ଗୋ ମାମୁ, କା କଥାଟେ ପଚରାମି ଜାନିଛୁ? କଲା କାହ୍ନୁ ଆର୍ ବାଙ୍କ ଚୁଲିଆ। ଇ କଥା ଗୁଟେ ଆଜି ମୋର ମନେ ପଡ଼ିଲା। ଇ କଥା ଗୁଟେ ଆଜି ମୋର ମନେ ପଡ଼ିଲା ବା। କଲା କାହ୍ନୁ ବାଙ୍କ ଚୁଲିଆ ଗୋ, କଲା କାହ୍ନୁ ବାଙ୍କ ଚୁଲିଆ। ସଖା, ଆମର୍ ସଜନୀ ଆମକେ ସାଧବାରଟା କେଭେ ନାଇଁ ଗଲା ତାକର୍। ହେଟା କାଁ? ସବୁବେଲେ ଇ ନଖରା ଗୁଟେ କରିଥିସେ, ସବୁବେଲେ। ଇ ପସରା ସବୁବେଲେ। ହେତି ଲାଗି କଥାରେ କହେସନ୍, ବେଉସାରେ କାଁ ମଉସା ଗୋ ମାମୁ। ଆଗ କହିବ ବୁଝାଇ ଆହେ ଭାବଗ୍ରାହୀ। କହିବ ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ନ କହି ପାରିଲେ ତୋର ମହତ ଗଲା ବା। କଲା କାହ୍ନୁ ବାଙ୍କ ଚୁଲିଆ ଗୋ, କଲା କାହ୍ନୁ ବାଙ୍କ ଚୁଲିଆ। ମାମୁ ଗୋ, ଏତ୍କି ଲୁକେ ବାକେ କେନ୍ତା କରି ଭାଙ୍ଗ ଖାଇକରି ଥୁକି ପାରୁଛୁ, ତୋତେ ଧନ୍ୟବାଦ ଦଉଛେ ଗୋ। ଇ କୃଷ୍ଣଚନ୍ଦ୍ର ଭଗବାନ ମତେ ରାଧାକେ ଆନିଦେବେ ବୋଲି ପଠଉଛନ୍। ଇଟା ତ ଗୋଟେ ଜୀବନ ମରା ଲୁକଟେ ଗୋ। ଜୀବନ ମରା ଲୁକଟେ ଇଟା। ହଏ ଗୋ, ମୁଇଁ କାହାକେ ମାରନି ଯେ ନାଇଁ ହେଲା କଥା ମାନେ। କାହାକେ ମାରିଛେ, କାହାକେ ହେନ୍ତା ଇତାର କଥାବାର୍ତ୍ତା ମାନିକରି ଗଲୁ ମାମୁନି, ତୁଇ ବି ଜେଲଖାନା ଯିବୁ। ଜେଲଖାନା ଯିବୁ, ଇତାର କଥାବାର୍ତ୍ତା ମାନଲୁ ବୋଲେ, ଜାନିଛୁ? ଆଦେ ପୁଲିସ ଆଜ୍ଞା ବି ଆଇଲେ ନ। ଇତାର ନାଁରେ କେସ୍ କରବାର କଥା। ଇ ଲୁକ ବାକ ବୋଲି ମାମୁ ନାଇଁ ଚିହ୍ନେ। ଏ ବାବୁ, ତୁଇ କାର ପକ୍ଷରେ ଅଛୁ ବାବୁ? ଆଚ୍ଛା, ତମ ମୋର୍ ସଖା ମୋର୍ ପକ୍ଷରେ ରହିକରି ଆମର ସଜନୀର ପକ୍ଷ ହଉଛି। ନାଇଁ, ନାଇଁ, ତମେ ଜୀବନ ମରା ଲୁକ୍ କି ନାଇଁ କହ ତ? କାଁ ପ୍ରମାଣ ଅଛି? କେନେ ଦେଖିଛ ଗୋ? କାହାକେ ମାରିଛେ, କାହାକେ ମାରିଛେ କହେମି? କାହାକେ ମାରିଛେ? ହେ ପୁତନା ଅସୁରୀକେ ନାଇଁ ମାରି। ତୁମର ଦିହେଁ ଦୟା ଧରମ ଥିଲା କାଁ ଗୋ? ଉଲ୍ଟିଆ ସେ ବିଚରି କ୍ଷୀର ଖୁଆବା ଲାଗି ତାର ପାଖକେ ଆଏଲା ଯେ ତାହାକେ ଦେଖ ତ ହେ ଥୁତନା ଥି କୁଟି କୁଟି କରି ମାରିଦେଲା। ହେତି ଲାଗି ମାମୁ ଗୋ। ବୋଇଲେ ଜୀବନ ମାରିଦେବୁ? ହେତି ଲାଗି କାଁ ବୋଲି ପଚରୁଛି ଜାନିଛୁ? ଆଗ ପୁତୁନାର ପୂର୍ବ ଜନମ। କହିଦେବ ଆମର ମଧୁସୂଦନ ଗୋ, କହିଦେବ ମଧୁସୂଦନ। ଇ ପୁତୁନାର ପୂର୍ବ ଜନମ। ନ କହି ପାରିଲେ ତୋର ମତ ଗଲା ବା, କଳା କାହ୍ନୁ ବାଙ୍କ ଚୁଲିଆ ଗୋ, କଳା କାହ୍ନୁ ବାଙ୍କ ଚୁଲିଆ। ମାମୁଁ ଗୋ, ସେ ପୁତନାର ପୂର୍ବ ଜନ୍ମ କହେବେ, ଆର୍ କାଣା କହେବେ ଜାନିଛ? କେନ୍ ଦୁଷ କଲା, କେନ୍ କାରଣ ଲାଗି ସେ ପୁତନା ଅସୁରକେ ମାରିଥିଲେ? ଆଗ କହିଦେବ ଇଥିର୍ କାରଣ। ଆହେ ବାବାର ମଧୁସୂଦନ ଗୋ, ଆହେ ବାବା ମଧୁସୂଦନ। କହିଦେବ ଇଥିର୍ କାରଣ। ଆହେ ବାବା ମୋର ମଧୁସୂଦନ ଗୋ, ଆହେ ବାବା ମୋର ମଧୁସୂଦନ। କହିବ ବୁଝାଇ ଆହେ ଭାବଗ୍ରାହୀ, କହିବ ବୁଝାଇ ଆହେ ଭାବଗ୍ରାହୀ। ଏ ମା। ବାବୁ, ତୁଇ ରଖିଥା ନାଇଁ ଇଟା। ତୋର ବାପାକେ ଦେଖିଲୁ କାଁ, କେନ୍ ଆଡ଼େ ଗଲେ ଯେ? ନାଇଁ ଦେଖି ଗୋ, ନାଇଁ ଦେଖି। ଯେ ମାମୁଁ, ଯେ ମାମୁଁ ଗୋ, ଉଗ୍ରେ ବଲେ ପୁରାଣ ଦେବ ପ୍ରମାଣ, ଉଗ୍ରେ ବଲେ ପୁରାଣ ଦେବ ପ୍ରମାଣ। ଆହେ ବାବା ମୋର ମଧୁସୂଦନ ଗୋ, ଆହେ ବାବା ମୋର ମଧୁସୂଦନ। ଯଦି କୃଷ୍ଣଚନ୍ଦ୍ର ଭଗବାନ ପ୍ରକୃତରେ ହେଇଥିବ ବୋଇଲେ, ଇ ପୁତନାର ପୂର୍ବ ଜନ୍ମ କହେବ ନା ଗୋ ମାମୁଁ? ପୁତନାର ପୂର୍ବ ଜନ୍ମ କହେବ, ଆର୍ କେନ୍ କାରଣ ଲାଗି ତୁମେ ପୁତନାକେ ତୁମର ଥୁତନାରେ ମାରି ଦେଇଥିଲ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବ, ତ ବିଶ୍ୱାସ କରମି। ଆର୍ ରାଧାକେ ହେନ୍ତା ଡାକି ଆନବ, ଡାକି ଅନେଇ ପଠାବ, ଆର୍ ନାଇଁ ମାରବ ବୋଲେ କାଁ ବିଶ୍ୱାସ କରବୁ ମାମୁଁ? ହେଥିର୍ ଲାଗି ଡରୁଛୁ? ନାଇଁ ସଜନୀ, ହେନ୍ତା ନାଇଁ କର ଗୋ। କିଏ ଜାଣେ? ତ ବାବୁରେ, ଆମକେ ପୁତନାର କଥା ପଚରାଉଛ। ହେଲେ ଗୁଟେ କଥା। କାଣା କହେବ? ତମେ ଆମର କଥା ମାନିକି ଯିବ କି କହ? ଆଗ ପହଲା ବିଶ୍ୱାସଟେ କରସି ତ, ଯିବାରଟା ଦୂରର କଥା ନା ଗୋ। ନା ଗୋ ସଜନୀ। ଉଏ, ଉଏ। ତମେ ମତେ ବିଶ୍ୱାସ ନାଇଁ କରି ପାରୁଛ। କାଁ ବିଶ୍ୱାସ? ମତେ ଚିହ୍ନି ନାଇଁ ପାରୁଛ। ଅନ୍ଧାର ରାତି ମହାକାଲିଆ ନା ଗୋ। ସତ୍ କଥା ବାବୁରେ। ଯେତେବେଲେ ଇନ୍ଦ୍ର କ୍ରୋଧରେ ଯେତେବେଲେ ଜଳ ବର୍ଷା ହେଉଥିଲା, ସେ ବେଲେ ଭାସୁଥିଲ ତମେ, ହଇ, ହଇ। ସେଇ ସମୟରେ ହରି ରକ୍ଷା କର, ରକ୍ଷା କର, ସେ ବେଲେକେ ଚିହ୍ନିଥିଲ ମତେ, ଯେ ରକ୍ଷା କର ବୋଲି ଡାକୁଥିଲ। ଆଜି ଚିହ୍ନି ନାଇଁ ପାରୁଛ ମତେ। ନାଇଁ, ସେତେବେଲେ ତ ମତେ କୃଷ୍ଣ ଭଲିଆ ଲାଗୁଥିଲା, ଏବେ ତ କୃଷ୍ଣ ଭଲିଆ ନାଇଁ ଲାଗବାର ଗୋ। ତୁମର ସାଜୁ ସଜ୍ଜା କାଇଛେ କୃଷ୍ଣ, ତୁମର ମାଲି କାହିଁ, ତୁମର ହାର କାହିଁ? କୃଷ୍ଣ ମାନେ ଏନ୍ତା ନା ବାହାରସନ୍? ମାଲି ହାର ହେଟା ଘରେ ଥୋଇ ଦେଇକିରି ଆଇଛି, ଚୁନି, ଚୁନି। ଗହନା କରିଛି। ହେନ୍ତା କା? ତମକେ ଦେବା ଲାଗି। ତ ବାବୁରେ, ଇଟା କହିଦେମା, ତାହେଲେ ଶୁଣୁଥ ବଲ। କହ, କହ। ଆଗୋ ବଡ଼ ମା, ବାବା ଆଇଲେ ନ। ଇଏ ମାମୁଁ ନାଇଁ ଆଇଥିବ ବୋଲଥିନି। କିଏ କିଏ ଆଇଛ? ବିହା ହେଲ ନ? ହଏ ଗୋ, କାଁ ହେଲା? ଆମର ଲୁକ୍ ବାକ୍ ବୋଲି ପଚରେଇ ଦେଲି। ଉଲକିଟେ ହଉଛି। ନା ଗୋ, ଇଟା କହିଦେ ତମେ। ବିଶ୍ୱାସ କରମି। ସତେ ବିଶ୍ୱାସ କରବ? ସତେ ବିଶ୍ୱାସ କରମି। ହେଲେ ମୋର୍ ମାଇକେ ଆନି ଯିବ ତ? ଆନିଦେମି, ଆର୍ ତୁମର ମାଇକେ ଯଦି ନାଇଁ ଆନି ପାରମି, ମୁଇଁ ତୁମର ଠାନେ ରହେମି। I, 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 I. ତୋତେ ବେଶୀ ବାଜୁଛି। ଆର୍ କାହିଁ ପାଇସି? ମତେ ବୋଇଲେ ତୁଇ ଟର୍ କରୁଛୁ, ଆର୍ ରାଧାକେ ବୋଇଲେ ଆମା, ମାମା, ମାମା। କହିଦିଅ ଗୋ ବା। ସତେ? ତାହେଲେ ଶୁଣୁଥ ସଜନୀ। କହ, କହ। ତ ବାବୁରେ, କହିଦେମା। ଆଗୋ ସ୍ୱର୍ଗର ମିନକା ଅଟେ ପୁତୁନା, ଆଗୋ ସ୍ୱର୍ଗର ମିନକା ଅଟେ ପୁତୁନା, ଆଗୋ ଇନ୍ଦ୍ର ସଭାରେ ନୃତ୍ୟ କଲା ବେଳେ ତା ଅଙ୍ଗରୁ କାଣା କାଣା ହେଇଥିଲା ଜାଣିଛୁ? କାଣା ଗୋ ବାବୁ? ଆଗୋ ତା ଅଙ୍ଗରୁ ବସନ ହୋଇବାରୁ ଭିନ୍ନ, ଆଗୋ ତା ଅଙ୍ଗରୁ ବସନ ହୋଇବାରୁ ଭିନ୍ନ, ଶାପ ଦେଲେ ଶଚୀ ସାଇ ସଜନୀ ଗୋ, ଅଶୂନ୍ୟ ହେବୁ ତୁହି। ଶାପ ଦେଲେ ଶଚୀ ସାଇ ସଜନୀ ଗୋ, ଅସୁରୁଣୀ ହେବୁ ତୁହି। ସଜନୀ, ବାବୁ। ଯେତେବେଳେ ସ୍ୱର୍ଗରେ ଇନ୍ଦ୍ର ସଭାରେ ତ ମେନକା କାଣା କରୁଥିଲା? ନୃତ୍ୟ କରୁଥିଲା। ଆଚ୍ଛା, ଆଚ୍ଛା। ତ ସେହି ସମୟରେ ତାଙ୍କର ଅଙ୍ଗରୁ ବସନ କପଡ଼ା ଟିକେ ଖୋଲିଗଲା। ହଏ, ହଏ। ତ ସେହି ସମୟରେ ସଭାରେ ଉପସ୍ଥିତ ଯେତେ ଅଛନ୍ତି ଦେବଗଣ, ସବୁ ଲଜ୍ଜାରେ ହେଲେ। ତ ଇନ୍ଦ୍ର ତାକେ ଶାପ ଦେଲେ, କାଁ ବୋଲି କରି? କାଁ ବୋଲି ଗୋ ବାବୁ? ଏହି ସଭାରେ ତୋର ବସନ ଖୋଲି ଯାଇଛେ, ତୁ ଗୋଟେ ଅସୁର ଭଳିଆ କାମଟେ କରିଛୁ। ଯେ ମାମୁଁ ଗୋ, ଆମର ସେ ଟଙ୍କ ଆଜ୍ଞାକୁ ଆଉ ଯେତେ ଆଜ୍ଞାମାନେ ବି ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ଆର୍ ଆମର ସେ ଛୋଟ ବାବୁ ଗୁଟେ ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ତାଙ୍କର ସଭାରେ ଯାଇ ଗଲେ ବି ସେ ଆଜ୍ଞାମାନେ ସର୍ବସ୍ୱରେ ରଖିତ ବଲାନ ଦେଖବା। ଯାଇ ଗଲେ ବି ସର୍ବସ୍ୱରେ ବଲାନ ଦେଖବା। ସଦା ସର୍ବଦା ମା ଦକ୍ଷିଣକାଳୀ ସୁରେଶ୍ୱରୀ ମା ଭବାନୀ ଛତ୍ର ଭଳି ରଖିତ ବଲାନ ଦେଖବା। ହରି ବୋଲ। ତାପରେ କାଣା ହେଇଛେ ଯେତେବେଳେ କାଣା ଗୋ? ସେଇ ସଭା ମଧ୍ୟରେ ଯେତେବେଳେ ବସନ ଖୋଲି ଯାଇଛେ, ହଏ, ହଏ। ସେଇ ସମୟରେ କ୍ରୋଧ ହେଇକି ରାଗ ହେଇକରି ଇନ୍ଦ୍ର ଶାପ ଦେଇଛନ୍, ଅସୁର ଭଳିଆ କାମ କରୁଛୁ, ତୁଇ ଅସୁର ହେଇକି ଜନ୍ମ ହେବା ଦ୍ୱାପର ଯୁଗରେ। ଆଚ୍ଛା, ଆଚ୍ଛା। ତ ସେ ବେଲକେ ତ ସେ ମେନକା କାଣା କରିଛନ୍? କାଣା ଗୋ? ତାଙ୍କର ପାଦ ତଲେ ପଡି ଯାଇଛନ୍। ହଁ, ହଁ। ଆର୍ କାଁ ବୋଲଛନ୍? କାଁ ବୋଲଛନ୍? ହେ ପ୍ରଭୁ, ମତେ କ୍ଷମା କରିଦିଅ, ମୁଁ କିଛି ଜାଣି ନାଇଁ ପାରି ଭୁଲ ହେଇଯାଇଛି ମୋର। ହଏ, ହଏ। ମତେ କ୍ଷମା କରିଦିଅ। ଠିକ ଅଛି, ଗୁଟେ ଉପାୟ ଅଛି। କେନ୍ ସମୟରେ ଅଛି? କେନ୍ ସମୟରେ ବାବୁ? ଆଗୋ ତୋ ସ୍ତନରେ ବିଷ ରହିବ ଜାଣ, ଆଗୋ ତୋ ସ୍ତନରେ ବିଷ ରହିବ ଜାଣ, ମାତା ରୂପେ କ୍ଷୀର ଦେବୁ ତୁ ପୁଣ, ଆଗୋ ମାତା ରୂପେ କ୍ଷୀର ଦେବୁ ତୁ ପୁଣ, ଆଗୋ ତୋ କ୍ଷୀର ଖାଇଣ ଘେଣିବ ପୁରାଣ। ହଏ, ହଏ। ଆଗୋ ତୋ କ୍ଷୀର ଖାଇଣ ଘେଣିବ ପୁରାଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଜନ୍ମ ହୋଇଥିବ କୃଷ୍ଣ ସଜନୀ ଗୋ, ଜନ୍ମ ହୋଇଥିବ କୃଷ୍ଣ। ଜନ୍ମ ହୋଇଥିବ କୃଷ୍ଣ ସଜନୀ ଗୋ, ଆସିବୁ ବୈକୁଣ୍ଠ ଧାମ। ତ ସେତେବେଲେ କହିଛନ୍ କାଁ ବୋଲି କରି ଜାଣିଛ? କାଁ ବୋଲି ଗୋ ବାବୁ? ତୋ ସ୍ତନରେ ବିଷ ହେଇକି କ୍ଷୀରଟେ ରହିବା। ଆଚ୍ଛା, ଆଚ୍ଛା। ତୋ କ୍ଷୀର ତୁଇ ମାତା ରୂପେ ଯାଇକରି କୃଷ୍ଣ ଭଗବାନକେ ପିଆବ। ହଏ, ହଏ। ତ ସେଇ କ୍ଷୀର ତୋତେ ପିଇକରି ତୋତେ ତୋର ମୃତ୍ୟୁ କରବା। ଆଚ୍ଛା, ଆଚ୍ଛା। ତେଣୁକରି ତୁଇ ବୈକୁଣ୍ଠପୁରକୁ ଆଇବୁ। ହେନ୍ତା କାଁ? ଆଗ ତେଣୁ କରି ତୁଇ ବୈକୁଣ୍ଠ ଧାମକୁ ଆସିବୁ ତୁରିତେ ଜାଣ ରେଣୁକା ଗୋ, ଆସିବୁ ତୁରିତେ ଜାଣ। ମେନକା ଜାଣ ସେ ଉପାସରି ତହି ଗୋ, ପୁତୁନା ଅଟେ ପ୍ରମାଣ। ସଖା, ବାବୁରେ, ଯେନ୍ଟା ପଚରେଇଥିଲେ ହେଟା ହେଲା ବୋଲି ପଚରେଇ ଦେଖ। ଏ ନାଳ ନନି। ମତେ ନନି ବୋଲୁଛେ। ଯେ ମାମୁଁ, ତୋତେ ହେଲା ମିତା ଲାଗଲା? ମତେ ହେଲା, ହେଲା ଲାଗୁଛେ। କିଏ ରେ ମୋର୍ କୁକୁରା ଢିଲ ଅତକି ବେଲୁ? ଆଗୋ ବା। ଏହେତେ ଟିକେ ବିଶ୍ୱାସ ଲାଗଲା କୃଷ୍ଣଚନ୍ଦ୍ର ଭଗବାନ ବୋଲି କରି। ହଏ। ନି, ନି ବିଶ୍ୱାସ ଲାଗଲା ଗୋ। ବାବୁରେ, ଯଦି ବିଶ୍ୱାସ ନାଇଁ ବି ଲାଗୁଛେ, ତ ହରିବଂଶରେ ପ୍ରମାଣ ଅଛେ ପ୍ରଥମ ଭାଗରେ, ତମେ ଯାଇକରି ଦେଖି ବି ପାରବ। ଇଟା ହରିବଂଶରେ ଅଛେ? ହଁ, ହରିବଂଶର କଥା। ଆର୍ ମତେ ମୁଇଁ ସେ ପିଲା ବୋଲିକରି ନି କହେତନ କାଁ ଗୋ ବାବୁ? ହଁ ସଜନୀ, ମୁଇଁ ତ। ହଏ ଗୋ। ତମେ ମତେ ଚିହ୍ନି ନାଇଁ ପାରୁଥିଲ ଗୋ। କାଁ ଚିହ୍ନିମି, ମୁଟା ଧୁମା ହେଇଗଲୁନ ଏବେ ନା ଗୋ। କାଣା କାଣା? ଯେ ରାଧା ନିକେ ଯିବାଟା ଯିମି। ହଁ। ହେଲେ ମୁଇଁ ଜାଣାବରେ ତାଣା ଦେଇ ପାରବ? କାଣା ନେବ ଯେ ଗୋ? ମାମୁଁ ଗୋ। ସେଟାକେ ସେଟା ଜୁଡ଼େ ଦେଇଦେମା। ଆଗ କହି କରି ଦେଖ ତ। ମୁଇଁ ଜାଣାବରେ ତାଣା ଦେବ? ତମେ କହି କରି ଦେଖ। ଆହେ, ମୋର ରସିଆ ପିଲା। ଆହା ମୋର ରସିଆ ପିଲା। ହଁ? ଆ ରାଧାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ଦେ, ଦାନ୍ତକେ ଦେଖାଇ ଦେ। କରୁଥିସି। ଆସି। କରୁଥିସି। ବାବୁରେ, ଏବେ ଯିବେ ଭଲିଆ ତ ମତେ ଲାଗୁଛି। ଏନ୍ତା ଦାନ୍ତ ଦେଖା ବୋଲେ ନାଇଁ ବି ଯା, ପଲେଇ ଯିମି। ଆଗୋ, ଆଗୋ, ଆଗୋ। ଆର୍ କେନ୍ତା? ହେନ୍ତା ନାଇଁ। ଯେ ମାମୁଁ ଗୋ, ଆହା ମୋର ରସିଆ ପିଲା। ଆହା ମୋର ରସିଆ ପିଲା। ଆ ରାଧାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆରେ? ଏ ବାବୁ। କାଣା ଲାଞ୍ଚ ଦେବ? ହେତେ କଥା ଯଦି କହିଥିଲେ, ବାବୁ ବ୍ୟାଙ୍କକେ ଯାଇକରି ପଇସା ପତର କାଢ଼ିକରି ଆନିକରି ଘେନି ଦେତୁ। ମା, ତୁମେ ଯାହାନା ସଇନୁ ସବୁ ବ୍ୟାଙ୍କ ଡିପୋଜିଟ୍। ବାବୁକେ, ବାବୁକେ ଯେନ୍ ଦିନୁ ତାର ଭାରା ବୁଜା ଦେଇଛେଁ, ହଁ। ସେ ଦିନୁ ବ୍ୟାଙ୍କ ଡିପୋଜିଟ୍ ଏକା କହୁଛେ। ଆର୍ କାନା, କେନ୍ତା କରି ହେତେ ଦିନ କେନ୍ତା କରି ଛାଡ଼ିକରି ରହୁଥିଲା ସେ? ବ୍ୟାଙ୍କରେ ଯାଇକରି ପେଟରେ ରହୁଛେ। ହେନ୍ତା ବୋଲଛୁ, ମତେ କାଣା ଲାଞ୍ଚ ଦେବ ଭଲା ରସିଆରେ, ମତେ କାଣା ଲାଞ୍ଚ ଦେବ ଭଲା ରସିଆରେ? ଆରେ ଆହା ଆମର ରାଧିକା ଶୁନ, ଆହା ଆମର ଦୂତିକା ଶୁନ, ଆରେ ରାଧାନୀ ଦେବୁ ମୋର ସୁନ୍ଦନରେ। ଲାଞ୍ଚ ଦେବି ଅନେକ ମୁଇଁ ଧନ ସଜନୀରେ। ମତେ ଗଁ ଗଁ ଲାଗଲା, ଗଁ ଗଁ ଲାଗଲା, ଗଁ ଗଁ ଲାଗଲା, ଗଁ ଗଁ। ନି ଦାନ୍ତ ଦେଖାମି। ଦେଖୁଛ ଗୋ ଦାଦା, ମୋର୍ ମନକେ ପାଏଲା ବଇନି, କାଣା କାଣା ଦେବ ଗୋ ବାବୁ? ଆରେ କାନକେ କର୍ଣ୍ଣ ଫୁଲ। ଆରେ ନାକେ ବବି ଗୁନା ଜବାବ ମୋର ରେ। ଏ ମାଗୋ। ପିନ୍ଧି ହସୁଥିବୁ ମୁଲୁ ମୁଲୁ ସଜନୀ ରେ। ଆମର୍ ସେ ଭକ୍ତି ନିର୍ମାଲ୍ୟ ସାଉଣ୍ଡ ଅପରେଟର, ସେ ଆଜ୍ଞା ଆସିକିରି ଆଉ ଗୁଟେ ଆଜ୍ଞା ଆସିକିରି କଳାର ସମ୍ମାନ ରଖିଛନ୍ତି। ତାଙ୍କର ସହପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ ମା ଭବାନୀ ଛତ୍ର ଘୋଡ଼େ ରଖିଦେବ। ହରି ବୋଲ। ଆହୁରି ବାରେ ହରି। ହରି ବୋଲ। ଆରେ ବାବୁ। ହଁ, ଆର୍ କାଣା କାଣା ଦରକାର? ଏନ୍ତା ଜିନିଷଟେ ଦେବ ଯେ ତୁମର ନାଁ ଯେନ୍ତି ରହେବା ନା ଗୋ। ପିଲା, ତୁଇ ଯାହା ଦେବାର ଅଛେ ଦେ। ଲାଷ୍ଟକେ ମୁଇଁ ବି ଦେମି। ଆଚ୍ଛା, ତୁଇ ବି ଦେବୁ? ହେଲେ କାଣା ଆନିଦେବ ବୋଲୁଛେ ଜାନିଛ? ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆନିଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ନା ଗୋ। ଆମର ଯୁଗେ ଯୁଗେ ଥିବା ଯେ ଶୁନ ତ। ସିଆରେ। ଗୁଡ଼ର ଲିତା ବୋଇଲେ କାଣା ଗୋ? ହଏ, ହେ, ଭାଧାନୀ ଲିତା ବଇନି। କାଣା ସେ ବଏଲ? ଲିତା ବଇନି କି? ଗୁଡ଼ର ଅଲତା ବଇନି। ଓ, ଅଲିତା ବଏଲ। ମତେ ଦେଖୁଛୁ ହେନ୍ତା, ଦେଖ, ପଚରେ ଦେଖ, ଯେତେ ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ଇ ଗୁଟେ ଅଡ଼ିଆଟା ଗୁଟେ ଗୋ। ମୋର ବୟସ କାଣ ବୁଢ଼ୀ, ମୋର କଥାଟା ବି ବୁଢ଼ୀ। ଆମର ଯେତେ ବି ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ଏ ବୁଢ଼ୀ ହେଲାନୁ ବୋଲଛୁ। ମୁଇଁ ଅଲତା ବାବୁରେ। ଘରୁ ନାଇଁ ବାହାରେ। ବୁଢ଼ୀ ହେଲେ ଦିଶୁଛେ ଖାଲି ବୁଢ଼ୀ, ହେଲେ ତାର ମନ ବୁଢ଼ୀ ନୁହେଁ ସେ। କେନ୍ତା ସେ? ସଖା, ହେତିର୍ ଲାଗି ତ ଆମର ୟୁଟ୍ୟୁବର ଭାଇ ମାନେ ଯେତେ ଆସିଛନ୍, କାହାର ଲାଗି ଆଇଛନ୍? ମୋର୍ ଲାଗି। ସୟନୀକେ ଫଟୋ କରବାର୍ ଲାଗି ଆଇଛନ୍। ହଏ, ତିନ୍ ତ। ସେ ଫଟୋ ନେବେ ଆର୍ କାଁ କରବେ? କାଁ କରବେ? ତାକର ଦିବାଲେ ଟାଙ୍ଗବେ ଆର୍। ଇଟା କିଏ କରବା ବୋ? ଇଏ ଫଟୋ କର, ଯେତେ ୟୁଟ୍ୟୁବର ଅଛନ୍ ଆଜ୍ଞା, ସବୁ ପଚରେ ଦେଖ, ସବେ ପାରେ ପାରେ ମୋର୍ ଠାନେ ହେଲେନ। ଫଟୋ କରବାର୍ ଲାଗି ଆଇଛ? ଆର୍ କାଁ ଲାଗି ସେ ଆଇଛନ୍? ହେତି ଲାଗି ମାମୁଁ ଗୋ, ଆଗ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ରାନୁ ଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥା ରସିଆ ରେ। କାର୍ ମୁଇଁ ଗୀତାକେ କିଏ କରବା ଫଟୋ ବୋଲେ ଯେ? ସକାଲ ପାଇଲେ ଉଠବୁ, ମୁହଁ ଧୁଇବୁ ଆର୍ ଖାଲି ମୋବାଇଲ ସଟାବୁ, ଦେଖବୁ କେତେ ଫଟୋ ବାହାରବା। ଏ, ସେ ଯେନ୍ ସେ ଚାର ଆଙ୍ଗୁଲିଆଟା। ଯେ ବାବୁ, ଓ, ଆନତେ ବାଟା ଆନଦେମି। ହଁ। ହେଲେ ମୁଇଁ ଜାଣା ଜାଣା ବୋଲଛେ, ଇଟା ଆନଦେବ ତ? ହଁ, ଆନଦେବି। ଇ କେନେ ଥିବ? ମୁଇଁ ହେ କଦମ ଗଛେ ଥିମି ଗୋ। କଦମ ତଲେ ଥିବ? ହଁ, ହଁ। ଇ କଦମ ତଲେ ଟେକିଥିବୁ। ଯା, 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 ମନା କଲୁ ତ। ହଏ, ମନା କଲୁ ତ, ମନା କରତା। ମନେ କଲୁ ତ ବଲବୁ। ଏ, ମନେ କଲୁ ତ ବୁଆ। ନାତି। ବାବୁ, ତୁଇ ନାଇଁ କରି। କଥା ନାଇଁ ଜାନୁ। ଦେବୁ ତ ଦେବୁ, ମୁଇଁ ଫେର୍ ଦେମି ଗୁଟେ ଜିନିଷ। ଆରେ, ମୋରଟା ବି ତୁଇ କର ବାବୁ। ମୁଇଁ ନିଜେ। ହଁ, ସବୁ ହିସାବ କିତାବ। କେନ୍ତା ଜିନିଷ ଦେମି ଜାଣିଛ କି ନାଇଁ? ଯେ ମୁଇଁ ଟିକେ କହୁଛେ। ହଁ। ତମେ କେତେ ପାହାରେ ଆଇଥିଲ ଯେ କହେବ? କେତେ ପାହାରେ? ଇଠାନକେ ଆଇଥିଲେ କହେବେ। ଇନକେ ଆଇଥିଲୁ ହାରାହୁରି 60-70। ଯେତେ ବି ଆଇଥ କହେବେ। ହଏ, ହେତ୍କି ଦୂରେ ଆର୍ ଦେଇଦେବେ। ତ ବାବୁ ରେ। ଘରେ କହିଦେବେ ନା ଗୋ ବାବୁ। ଠିକ୍ ଅଛି, ନାଇଁ, କହିଦେମା ସାଙ୍ଗେ ସାଙ୍ଗେ। କହିଦେମା। ହଁ, କହିଦିଅ ଗୋ ବାବୁ, ଯେହେତୁ କେତେ ପାହାର ତମେ ଷ୍ଟେଜକେ ଆସିଥିଲ ଯେ। ଆଗ ଶୁଣ ଶୁଣ ଦୂତୀ ସହୀ, ଶୁଣ ମୋର ବଚନ। ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ଆର୍ ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ତ କାଣା ହେଇଛେ? କାଣା ଗୋ? ଆଗ ଚାରି ପାଦେ ସଭାକୁ ଯେ ସଖୀ ମୁଁ ଅଇଲି। ଚାରି ପାଦେ ସଜନୀ ଗୋ ସଭାକୁ ଅଇଲି। ବୁଝାଇ କହିଲି ଆଜି, ବୁଝାଇ କହିଲି ଆଜି, ଏ ସଭା ମଧ୍ୟରେ ଗୋ, ଏ ସଭା ମଧ୍ୟରେ। ବୁଝାଇ କହିଲି ଆଜ୍ଞା, ଏ ସଭା ମଧ୍ୟରେ ଗୋ, ଏ ସଭା ମଧ୍ୟରେ। ତ ସଜନୀ, ଆଜ୍ଞା ମାନେ କେତେ ପଦରେ ମତେ ଏଇ ସଭାକୁ ଆସିଥିଲେ ବୋଲଛେ। କେତେ ପଦରେ? ମୁଁ ଚାରି ପଦରେ ଆସିଥିଲି। ସତ୍ କଥା। ଯଦି ସେ ଚାରି ପଦର ନାଁ କହିମି, ବହୁତ ଲେଟ୍ ହେଇଯିବା। ସତ୍। ସମୟ ନାଇଁ ନା? ହଏ, ହଏ। ତ କାଣା ହେଇଛେ? କାଣା କହିବୁ? ଯଦି ଅବିଶ୍ୱାସ ଆଜ୍ଞା, ଆହେ ସାଧୁ ସନ୍ତ। ଯଦି ଅବିଶ୍ୱାସ ଆଜ୍ଞା, ଆହେ ସାଧୁ ସନ୍ତ। ବ୍ରହ୍ମ ବୈବର୍ତ୍ତରେ ଅଛି, ହଇଏ ଲେଖା ତହିଁ ଗୋ, ସେହି ଲେଖା ତହିଁ। ବୁଝାଇ କହିଲି ଆଜି, ବୁଝାଇ କହିଲି ଆଜି, ସଭା ମଧ୍ୟେ ମୁହିଁ ଗୋ, ସଭା ମଧ୍ୟେ ମୁହିଁ। ତାହେଲେ ସଜନୀ, ମୁଇଁ ସେଇ କଦମ ଗଛ ତଲେ ଥିବି। ହେନ୍ତା ତ। ତମେ ଯାଅ, ଆର୍ ସେ ମୋର୍ ରାଧା ମାଇକେ ଆଣି। ଠିକ୍ ଅଛେ, ହେନ୍ତା ହେଲେ ଜଗ ବାବୁ, ଇ କଦମ ତଲେ ଟାକିଥିବୁ ବାବୁ ଗୋ, ହେ ମୋର ସୁନା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଧନ ରେ, ଦୂତୀ ରାନୀ ଗୋ, ଧରି ଆନବୁ ରାଧିକା। ଆନମି, ଆନମି। ମୋର ଗୁନା ପକେଇଦେନି ନ ଗୋ, ତୋର୍ ଲାଗି ପୁରା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ରାନୀ ରେ, ଧନ ରେ, ସୁନା ରେ, ଧରି ଆନବୁ ରାଧିକା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। କଦମ ତଲେ ଟାକିଥିବି ଧନ ରେ, ସୁନା ରେ, ରାନୀ ଗୋ, ଧରି ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆନବୁ ରାଧିକା ଗୋ ଦୂତୀ, ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। କଲେ କଲେ, କଲେ କଲେ, କଲେ କଲେ। ଏ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଧନ ରେ, ରାନୀ ଗୋ, ଧରି ଆନବୁ ରାଧିକା।